ତ ଆଜି ଆମେ ଶିଖିବା ସ୍କୋୟାର ରୁଟ୍ ସାଧାରଣ ଭାବରେ କେମିତି ବାହାର କରବା, ହେଲା। ଆଜି ଆମେ ଫାର୍ଷ୍ଟ ଶିଖିବା ସାଧାରଣ ଭାବରେ, ଟ୍ରିକ୍ ଭାବରେ, ହେଲା। ଫାର୍ଷ୍ଟ ତୁମେ ସାଧାରଣ ଭାବରେ ଶିଖିନେ, ତାରପରେ ଟ୍ରିକ୍ ଭାବରେ ଶିଖିବ। ତ ଫାର୍ଷ୍ଟ ଦେଖ, ଆମେ 12ର ବାହାର କରବା, ହେଲା। 12ର ହେଲେ ଆମେ ଏଇ 12କୁ ଆମେ ଏମିତି, ମାନେ ଏମିତି ସଂଖ୍ୟାରେ ଯୋଗ କରବା ଯେ କି ଆମର 12 ବାହାରୁଥିବ, ହେଲା। କେତେ? 9 ପ୍ଲସ୍ 3, ହେଲା। ଆଉ ଏଇଠି ଆମେ ଯୋଗ କରୁଛୁ, ହେଲେ ଏଇଠି ଜଣା ପଡୁଥିବ କି ଏଇ 9ଟା କାହାର ସ୍କୋୟାର ଅଟେ। ମନେ କର ଯେ ଏଇଠି ମୁଁ 8 ଲେଖିଦେବି, 8ର ତ ଜଣା ପଡୁନି ନା, ଏଇଟା 8ଟା କାହାର ସ୍କୋୟାର ଅଟେ, ଜଣା ପଡୁଛି କି ନାଇଁ ପଡୁଛି? ସେଥିପାଇଁ ଆମେ 8କୁ ଏଇଠି ନେଇପାରବାନି, ଖାଲି କ'ଣ ଏଠି ଆମକୁ 9ଟା ନେଇପାରବା, ହେଲା। 9ଟା ନେବା, ହେଲେ ଏଇ 9ଟା କାହାର ସ୍କୋୟାର ଅଟେ? 3ର, ହେଲା। 3 ପ୍ଲସ୍ 3 ବାଇ ଏଇ 3ର ଡବଲ୍ କେତେ? 6, ବୁଝିପାରିଲ? ତାରପରେ 3 ଏକେ 3, 3 ଦୁନେ 6, 3 ପ୍ଲସ୍ 1 ବାଇ 2। ହେଲେ ଏ 3ର ତଳେ କିଛି ନାହିଁ, ମାନେ ଭାବିନିଅ ଏଠି 1 ଅଛି। ହେଲେ ୟାକୁ ଆମେ ଯୋଗ କରିବା ଏଠି, ପ୍ଲସ୍ 3 ଦୁନେ 6, 1 ଦୁନେ 2, ହେଲେ କେତେ ହେଲା? 7 ବାଇ 2। ହେଲେ ଏଇ 7 ବାଇ 2କୁ ଆମେ ଦେଖ କାଟବା କେମିତି? 2 ଏକେ 2, 2 ତିରି 6 ପଏଣ୍ଟ 1 ବଞ୍ଚିଲା, ଏଇଠି ପଏଣ୍ଟ ବସିଛି ମାନେ କେତେ ହେବ? 10। 2 ପଞ୍ଚା 10। ବୁଝିପାରିଲ କେତେ? 3.5। ଏଇଟା ହେଲା ଆନ୍ସର। ବୁଝିପାରିଲ? ତାରପରେ ଏବେ ଦେଖ, ଆମେ 28ର ବାହାର କରିବା। ହେଲା, ସେମ୍ ସେମିତି ଆମକୁ 28କୁ ଆମେ କେତେ କେତେ ଯୋଗ କରବା, ଆମର 28 ବାହାରବ? ଏଠି 25, ହେଲେ 25, ଆମେ ଏଠି 25 ନେବା ହେଲେ ସିନା ଆମକୁ ଜଣା ପଡ଼ବ କି 25ଟା କାହାର ସ୍କୋୟାର ଅଟେ ସେଇଟା। 25 ପ୍ଲସ୍ 3, ବୁଝିପାରିଲ? 25ଟା କାହାର ସ୍କୋୟାର ଅଟେ? 5ର। 5 ପ୍ଲସ୍ 3, ହେଲେ 5ର ଡବଲ୍ କେତେ ହେଉଛି? 10। ହେଲେ ୟାକୁ କ'ଣ କରବା ଆମେ? ୟାକୁ ଆମେ ଯୋଗ କରବା। ଦେଖ, ଏଠି କିଛି ନାହିଁ, ମାନେ 1, 1 ତିନି 3 ପ୍ଲସ୍ 10 ପଞ୍ଚା 50, ହେଲା। ତାରପରେ ଏଇଟା ୟା ସାଙ୍ଗେ ଇଣ୍ଟୁ ହେବ, 1 ଦଶା 10, ବୁଝିଲ? ତାରପରେ ଏଇଟା ଯୋଗ ହେବ, କେତେ ହେବ? 53 ବାଇ 10, ବୁଝିପାରିଲ? ତାରପରେ ଦେଖ, 10 ଏକେ 10, 10 ପଞ୍ଚା 50, ପଏଣ୍ଟ ବସିଲା ମାନେ କେତେ ହେଲା ଏଠି? 30। 3 ବଞ୍ଚିଛି, ହେଲେ କେତେ ହେବ? ପଏଣ୍ଟ ବସିଲା ମାନେ 30। 10 ତିଆ 30, କେତେ ଗଲା ବାହାରିଲା ଆମର ଆନ୍ସର? 5.3, ବୁଝିପାରିଲ? ଏବେ ଦେଖ, 648କୁ କେମିତି ବାହାର କରବା, ହେଲା। ତ ଫାର୍ଷ୍ଟ ଦେଖ, ଏଠି କେତେ ନେବା ଆମେ? ଏଠି ନେବା 625 ପ୍ଲସ୍ 23। ଏଇଠି ମୁଁ 625 ନେବି, ସିନା ଜଣା ପଡ଼ିବ କି ଏଇଟା କାହାର ସ୍କୋୟାର ଅଟେ। ଏଇଟା କାହାର ସ୍କୋୟାର ଅଟେ? 25ର। ପ୍ଲସ୍ 23 ହେଲେ 25ର ଡବଲ୍ କେତେ ହେଉଛି? 50, ବୁଝିପାରିଲ? ଏଠି କିଛି ନାହିଁ ମାନେ 1। ହେଲେ ୟାକୁ ୟା ସାଙ୍ଗରେ ଇଣ୍ଟୁ କରିବା ହେଲେ କେତେ ହେବ? 23। ପ୍ଲସ୍ ୟାକୁ ୟା ସାଙ୍ଗରେ ଇଣ୍ଟୁ କରିବା ହେଲେ କେତେ ହେବ? 25 ଆଉ 50କୁ ଇଣ୍ଟୁ କଲେ କେତେ ହେବ? 1250, ବୁଝିପାରିଲ? ତାରପରେ ଏଠି ତଳେ 50, ୟାକୁ ୟାର ସାଙ୍ଗରେ ଇଣ୍ଟୁ କରିବା। ହେଲେ ଦେଖ, 1250 ପ୍ଲସ୍ 23 କେତେ ହେବ? 1270 କେତେ? 73, ବୁଝିପାରିଲ? ବାଇ 50। ହେଲେ ଏଇଠି ଦେଖ, 50 ଏକେ 50, ଏଠି 50 ଦୁନେ 100, 50 ଦୁନେ 100 ହେଲେ ଆମର କେତେ ବଞ୍ଚିଲା? 273। କେତେ? 273। ହେଲେ 50 ଚଉକୁ କେତେ? 50 ପଞ୍ଚା ନେବା ନା, 50 ପଞ୍ଚା କେତେ? 250। 250 ହେଲେ ଆମର କେତେ ବଞ୍ଚିଲା? ଏଠି ଆମର ବଞ୍ଚିଲା କେତେ? 23 ହେଲା। ହେଲେ 23 ବଞ୍ଚିଲା ହେଲେ ଆମେ କେତେ ନେବା? 50 ଚଉକୁ କେତେ? 200। 200, 50 ଚଉକୁ 200 ହେଲେ ଆମର କେତେ ବଞ୍ଚିଲା ଏଇଠି? ହଁ, କେତେ? 30। ହେଲେ 50 ଚଉ, ଏଠି ଜିରୋ, ଏଇଠି ପଏଣ୍ଟ ଅଛି ମାନେ ଏଇଠି ଆଉ 30 ବଞ୍ଚିଲା ନା, ହେଲେ ଏଇଠି ଆଉ ଗୋଟେ ଆମେ ଜିରୋ, ମାନେ ପଏଣ୍ଟ ଅଛି ମାନେ ଜିରୋ ଲଗେଇଲେ କେତେ ହେବ? 300। 50 ଚଉ କେତେ? 300। ଏଇଟା ପୁରା କଟିଲା, ହେଲେ 25.46, ଏଇଟା ହେଲା ଆନ୍ସର, ବୁଝିଲ?